ଦର୍ଶକ ବନ୍ଧୁ ନମସ୍କାର, ଫେର୍ ଥରେ ନୂଆ ଭିଡିଓ ଗୋଟେ ତମମାନକେ ସ୍ୱାଗତ କରୁଛେଁ। ଇଟା ରୋଷ୍ଟ ନାଇଁ ସେ ମୋର୍ ଭାଇ, ତ ମୁଇଁ ଆଗରୁ ତମକେ କହିଦେଇଥିସି, କେଁ ଯେ କି କେତେ ଦିନ ହେଲା ଯେନ୍ ରୋଷ୍ଟ ଭିଡିଓଟା କେଁ ଯେ ନାଇଁ ଆସୁଥି, ତ ମୁଇଁ ସେଥିର୍ ବି କଥା କହିଦଉଛେଁ। କେଁ ଯେ କି ଯେନ୍ଟା ଆମେ ଭିଡିଓ ବନାସୁଁ ନା, ତ ସବୁଥି ଆମେ ଭାବସୁଁ ଯେ ସବକେ ରୋଷ୍ଟ ମାରିଦେଲେ ହେଇଯିବା, କିମ୍ବା ଯାହାକେ ରୋଷ୍ଟ କରିଦେଲେ ବି ହେଇଯିବା ଭାବସୁଁ, ହେଲେ ସେନ୍ତି ନାଇଁ ହୁଏ ଭାଇ। କେଁ ଯେ କି ୟୁଟ୍ୟୁବର ଗୋଟେ ଗାଇଡଲାଇନ ଅଛେ, ତମେ ଦେଖିଥିବ ଏବେ ଇନଷ୍ଟାଗ୍ରାମ କିମ୍ବା ଫେସବୁକ୍ ବି ଏତେ ବେଇଜ୍ଜତ ହେଇଗଲାନା କି ଯେନ୍ତି ଖୋଲିଦେବ ନି କେଁ ହେନ୍ତି ଭିଡିଓ ପଲେଇ ଆସୁଛେ। ତ ସେନ୍ତି ଆମେ ଯେତେବେଲେ ଭିଡିଓଟା ଅଶ୍ଳୀଳତା ନାଇଁ ବନେଇଥିର୍, ହେଲେ ଆମର ଯେନ୍ ସାଲାଟ ଆଉ ଯେନ୍ ଭାଇରାଲ ଚାଲିଥିଲା ସେ ଭିଡିଓଟା ଆଉ ପାଣ୍ଡିଆନର, ତ ପାଣ୍ଡିଆନ ଯେନ୍ ପାର୍ଟି ନ ଅଛନ୍, ତାଙ୍କର ବିଷୟରେ କିଛିଟା କହିଥିନୁ ବଲିକରି, ବୁଝଲ କି ନି, ବେଶୀ ବେଶୀ ତିନିଟା କି ଚାରିଟା ଲୋକ୍ ଆମର ଭିଡିଓ ଗୋଟେ ଯେନ୍ଟା ଅପଲୋଡ କରିଥିନୁ ଦେଖିଥିଲେ, ଆଉ ଆମର ୟୁଟ୍ୟୁବରୁ କପିରାଇଟ ଷ୍ଟ୍ରାଇକ୍ ପଡ଼ିଗଲା ରେ ମୋର୍ ଭାଇ। ସେଥିର୍ ଲାଗି କେତେ ଦିନ ଭିଡିଓଟା ନାଇଁ ଛାଡ଼ବା। ଏବେ ଷ୍ଟ୍ରାଇକ୍ ସେ ଟାଇମ୍ ଦିଛେ ହଟବା ଲାଗି, ହଟଲା ପରେ ଆଉ ବେଲେ ରୋଷ୍ଟ କର୍ମା। ତ ଆଉ ମୁଇଁ କହେବାକେ ଚାହୁଁଛେଁ କି ସବୁ ଲୋକ୍ କିଛିଟା ଜାଣ, ବେଲେ ୟୁଟ୍ୟୁବର ଯେନ୍ ରୁଲ୍ ଅଛେ, ସେ ରୁଲ୍କେ ନିହାତି ଫଲୋ କର। କି ଏନ୍ତି ନାଇଁ ନା କି କେନ୍ ନେତାକେ ମାର୍ ବେଲେ ଏନ୍ତି ରୋଷ୍ଟ ବଜେଇ ଦେମୁ, କାକେ ଇଏ କରିଦେମୁ, ଟିକେ ଦେଖି ଚାହିଁ କରି କରବ। କେଁ ଯେ କି କପିରାଇଟ ଷ୍ଟ୍ରାଇକ୍ ଯେନ୍ଟା ପଡୁଛେ, ତିନଟା ପଡଲେ ରେ ଭାଇ ତମର ଚ୍ୟାନେଲ ଗଲା। ତ ସେଥିର୍ ଲାଗି ଦେଖି ଚାହିଁ କରି ବନାବ। ଯେହେତୁ ଆମେ ଜାନଲୁ ବୋଲି କରି ତମମାନକେ କହୁଛୁ ସେ କଥା, ନାଇଁ ତ କହିବାର କଥା ବି ନାଇଁ ସିନା। ତ ନିହାତି ଆଗକେ ଯଦି ତମେ ଯେତେବେଲେ ଭିଡିଓ କିଛିଟା ବନଉଛ ନି କେଁ, ୟୁଟ୍ୟୁବର ଗୋଟେ ରୁଲ୍ ଅଛେ, ସେ ରୁଲ୍କେ ନି କେଁ ଫଲୋ କରି କରି ଯେନ୍ତି ବନାବ ଭିଡିଓଟା। କେଁ ଯେ କି ଏବେ ଦେଖ, ଗୋଟେ ଗୋଟେ ଅଛନ୍ ଯେ ସମାଜକେ ବଦନାମ କଲା ଭଳିଆ ଭିଡିଓ ବି ଛାଡୁଛନ୍ ହେଲା, ଲୋକ୍ ଦେଖୁଛନ୍ ବୋଲି କରି ୟୁଟ୍ୟୁବ ତାକେ ସ୍ୱୀକୃତି ଦଉଛେ କିମ୍ବା ଯାହା ବି କରୁଛେ, ହେଲେ ସେଥିନୁ ଆଉ ଅଧିକା ଯଦି ହେଇଯିବା ନା, ବେଲେ ନିହାତି ୟୁଟ୍ୟୁବ ତାକେ ଷ୍ଟ୍ରାଇକ୍ ବଜେଇ ଦେବା। ତ ସେନ୍ତି ଆମେ ଯେତେବେଲେ ଆମେ କାହାକେ କିଛି କଥା କହୁଛୁଁ, ତ ଆଗଲି ଆମର ଭିଡିଓଟା ଷ୍ଟଡି ହଉଛେ, ତାପରେ ସେ ଭିଡିଓ କେନ୍ତା ଅଛେ ବୋଲି କରି ତାପରେ ଏକା ୟୁଟ୍ୟୁବ ତାକେ ପ୍ରମୋଟ କରୁଛେ କିମ୍ବା ତାର ଲୋକର ମୋବାଇଲରେ ଶୋ କରୁଛେ। ତ ସେଥିର୍ ଲାଗି ଭାଇ ମୁଇଁ ଆଉ ବେଶୀ କଥା ନାଇଁ କହେ, ତମର ଭାଇକେ ଏନ୍ତି ଭଲ ପାଇବା ଯାହା ଦେଇଥିଲ ବହୁତ ଖୁସ୍ ହେ। ଆଉ ଫେର୍ ଏନ୍ତି ନୂଆ ନୂଆ ଭିଡିଓ ମାନେ ଆସବା। ତ ମୁଇଁ ଭାବୁଛେ ମୋର୍ ଚ୍ୟାନେଲ ନ ଯେନ୍ଟା ରୋଷ୍ଟ କରୁଛେଁ, ସଜି ଲୋକକେ ତ ରୋଷ୍ଟ ନାଇଁ କରି ହେଲା, ଯାର୍ ଯଦି କିଛିଟା ଖରାପ ରହେଲା କିମ୍ବା ଆମକେ ଖରାପ ଲାଗଲା କିମ୍ବା ସେ ସମାଜକେ କିଛି ଖରାପ କଥା କହୁଛେ କି ଖରାପ କଥା ଜଣଉଛେ, ସେନ୍ତି ଲୋକ୍ ଏକା ରୋଷ୍ଟ କରି ହେସି। ତ ସେଥିର୍ ଲାଗି ସଜି ସଜି କାହାକେ ରୋଷ୍ଟ ନାଇଁ କରୁଁ। ତ ମୁଇଁ କାଣା କହୁଛେ କି ଯଦି ସେ ହଉଛେ ବେଲେ ନିହାତି ବ୍ଲଗ ଗୋଟେ ଡେଲି ରଖମି ବୋଲିକିନା ସେନ୍ତି ବିଚାର ଅଛେ। ତମ୍ ମନକେ ଯଦି ସେନ୍ତି ଲାଗୁଛେ ବେଲେ ନିହାତି କମେଣ୍ଟ ମାଧ୍ୟମରେ ଜଣେଇଦେବ କି ବ୍ଲଗ ବି ଛାଡ଼ ଦାଦା, କି କହେଲେ କି ଭାଇ ଛାଡ଼ ବେଲେ ମୁଇଁ ନିହାତି ସେଥିରେ ବିଚାର କରି କରି ବ୍ଲଗ ବି ଛାଡ଼ିଦେମା। ଆଉ ନେଇ ହେଲେ ବେଲେ କାଣା କି ପ୍ରୋବ୍ଲେମଟା ବେଲେ ମକା ଏବେ ମନିର ପ୍ରୋବ୍ଲେମ ଟିକେ ହଉ। ମୁଇଁ ବେଲେ JCB କେତେ ମାସ ଚଲାମି ବୋଲଛେଁ, ଏବେ ସିଜନ ଟାଇମ୍ ହେଲା ରେ ଭାଇ। ତ ସେଥିର୍ଲାଗି କେତେ ମାସ ଚଲାମି ବୋଲି କରି ଏକା ମୁଇଁ ବ୍ଲଗ ଟିକେ ହେଲେ କଣ୍ଟିନ୍ୟୁ ରଖିପାରତି। ଆଉ ରୋଷ୍ଟ ଟିକେ କର ମକା ହେଲେ ବି ଟିକେ ଘୁଚ୍ ଘୁଚ୍ ଲାଗ୍ବା ଏକା। ଆଉ କମେଡି ବନାବାର କଥା ତ ରେ ମୋର୍ ଭାଇ, ମାହା ପିଲାମାନେ ତ କେନ୍ ପଲେଇ ଯାଉଛେ ବାଙ୍ଗାଲୋର, କେନ୍ ପଲେଇ ଯାଉଛେ ନେଇ କହନା। ଆଉ ମକେ ବି ଆସ୍ ନି ଲାଗ୍ବା ନା କମେଡି ବନେଇ ପାରମୁ ବୋଲି କରି। କେଁ ଯେ କି ଏଟା ଗୁଟେ ଲୋକ୍ କେ ନେଇ ହୁଏ କି ନି, 10ଟା କି 15ଟା ଲୋକ୍ କେ ନେଇକିନା ହେକା ହେସି। ତ ସେଥିର୍ ଲାଗି ନେଇ ବନାବା, ନେକ୍ସଟ ଟାଇମ୍ ଦେଖମା। ତ ଆଉ ମୁଇଁ କାଣା କହେମି, ତମମାନକେ ଯଦି ଭିଡିଓ ଏନ୍ତି ଭଲ୍ ଲାଗୁଛେ ତ ନିହାତି ସେୟାର କର ଭାଇ, ଆଉ ମିଠା ମିଠା କମେଣ୍ଟ ଦିଅ। ତ ଆଉ କାଣା କହେମି, ସେଥିର୍ ଲାଗି ନମସ୍କାର।